ହାଏ, ନମସ୍କାର। ଆଉ ଗୁଟେ ଫ୍ରେଶ୍ ଭ୍ଲଗ୍‌କେ ଆପଣମାନଙ୍କୁ ମୁଇଁ ସ୍ୱାଗତ ଜଣାଉଛେ। ଆଉ ଆଜି ଆମେ ମାଇଣ୍ଡରେ କିଛି ବି ନାଇଁ ଆସି, ବାକି କେନ୍ତା ମାଇଣ୍ଡରେ ଆଏଲା ଯେ ବଡ଼େ କି ମ୍ୟାଙ୍ଗୋର ଲସି ଟ୍ରାଏ କରି ଦେଖୁ ବନାବାର୍ ଲାଗି। ତେନେ ରେଡିମେଡଟା ଆମେ ଆନିକି ପିଉଛୁଁ, ତ ଘରେ ହେନ୍ତି ଆମ୍ ଅଛେ, ପାଚଲା ଆମ୍, ବେଲେ ହେଟା ଯାହା ଖରାପ୍ ହେଇଯିବା, ବନେଇକରି ପିଇଲେ ଭଲ୍ ଆଏ। ଆପଣମାନେ ବି ଘରେ ଟ୍ରାଏ କରି ଦେଖୁନ୍, ବହୁତ ମସ୍ତ ବନବା। ଆମେ ବି ବନେଇ ଦେଖିଛୁଁ, ଚାର୍ ପାଞ୍ଚଟା ନାଇଁ, ଆଠ୍ ନଅଟା ଆମ୍ ଥି ବନେଇଛୁଁ ଆମେ, ବଟ୍ ତିନ୍ ଗ୍ଲାସ୍ ସେଟା ହେଲା। ଆଉ ଇଟା ମୁଇଁ ଆମ୍ ମାନକେ କିନି କାଟି ଦେଇକିନା ତାର୍ ଛାଲି, ଯେହେତୁ ଇଟା ଟିକେ ପାଚଲା, ଟିକେ ବେଶୀ ପାଚି ଯାଇଥିଲା, ତ ଚକୁଥି କାଟି ନାଇଁ ହଉଥାଏ, କେଡ଼େ କଷ୍ଟେ କାଟିଛେଁ ମୁଇଁ, ଦେଖି ପାରୁଥିବେ ଆପଣମାନେ। ଆଉ ପାଞ୍ଚ ଛଅଟା ଆମ୍ ନାଇଁ, ଆଠ୍ ନଅଟା ଆମ୍‌ରେ ଇଟା ହେଇଛେ। ଆଉ ମୁଇଁ ଭାବୁଥିଲି ଚାର୍ ପାଞ୍ଚଟା ଆମ୍‌ରେ ହେବା କହିକିନା, ବଟ୍ ନାଇଁ ହେଇପାରଲା, ପଛେ ଆଉ ଆମ୍ ଲାଗଲା। ଆଉ ଘରେ ବନେଇ ଦେଖୁନ୍ ଆଉ ପିଇ ଦେଖିବେ, ଟ୍ରାଏ କରି ଦେଖିବେ, କେନ୍ତା ଲାଗଲା ଆମକୁ କହେବେ କମେଣ୍ଟ ମାଧ୍ୟମରେ। ଆଉ ସବୁଟା ଘରେ ଟିକେ ଟିକେ ଟ୍ରାଏ କରବାର୍ କଥା, ଯେନ୍ଟା କି ଯେନୁ ବି ଦେଖିଥ କି ଯେନୁ ଜାଣା ବି ଶିଖିଥ। ଯେନ୍କି ମୁଇଁ ୟୁଟ୍ୟୁବରୁ ଦେଖିଥିଲି ଇଟା ଟିକେ ମିତାର୍ ଜଷ୍ଟ ଘରେ ବନାବାରଟା, ଇ ଆମ୍‌ର ଲସି। ତ ମୁଇଁ ଭାବଲି କି ବନାମି କାଁ ବୋଲି, ତ ମିଟୁର ବାପାକେ ବି ପଚରାଲି ବନାମି କାଁ କହିକିନା, ବାପାକେ ବି ପଚରାଲି। ତ ବାପା କହିଲେ କି ହଁ, ଟ୍ରାଏ କରି ଦେଖବାର୍ ଥି କାଣା ଅଛି କହିଲେ। ବେଲେ ଠିକ୍ ଅଛେ, ଚାଲୁନ୍ ବନାମା କହେଲି। ଆଉ ମୁଇଁ ଆଗରୁ ହେନ୍ତି ବି ଆଗରୁ ମୁଇଁ ବରଫ ବସେଇ ଦେଇଥିଲି, ବାକି ବରଫ ନାଇଁ ହେଇପାରଲା, ପାନିଆ ହେଇଯାଇଥିଲା ବରଫ। ମୁଇଁ ଗିନାରେ ବସେଇଥିଲି, ଆମର୍ ବରଫରୁ ସେଟା ନାଇଁ ବାହାର କରବାର୍ ତାଏଲ୍ ଫ୍ରିଜରୁ, ଆମର୍ ନୂଆ ଫ୍ରିଜ୍ ଯେନ୍ ଅଛି ସେଠୁ ନାଇଁ ବାହାର କରବାର୍। ତ ଏଟା ଜୁନ୍ହା ଫ୍ରିଜ୍ ଆଏ, ତ ହେଥିର୍ ଲାଗି ଏଥି ସେଟା ନାଇଁ ଥାଇ, ସେ ଯେନ୍ ବରଫ ଯେନ୍ ଟ୍ରେ ଥିସି, ବରଫ ବାଲା ଟ୍ରେ ଯେନ୍ ବନାସୁଁ। ତ ମୁଇଁ ଦୁଇ ଗିନା ବରଫ ବସେଇଥିଲି, ବଟ୍ ଗୁଟେ ଗିନା ସାୟଦ୍ କହ୍ନା ଦେଲା ଯେ ପାନି ସେଥିର୍ଟା ତଲେ ପଡ଼ିଗଲା ସେ ଆଇସ୍ ଭିତରେ, ଆଉ ଗୁଟେ ଥିର୍ଟା ବରଫ ହେଇଥିଲା ଯେ ସେଟା ମୁଇଁ ଦେଇଥିଲି। ଆଉ ଦେଖିପାରୁଥିବେ ଆପଣମାନେ, ଆଉ ଆପଣମାନେ ଥରେ ଟ୍ରାଏ କରି ଦେଖୁନ୍ କେନ୍ତା ହେବା କାଣା ନାଇଁ। ଆଉ ମୁଇଁ କେଡ଼େ କଷ୍ଟେ କାଟୁଥିଲି, ମତଲବ୍ ହାତ୍ ବି କଟି ଯିବାର ସମ୍ଭାବନା ଥିଲା, କାଁ କରି ଏଇଟା ସଲଦୁ ଥିଲା, କାଁ କରି ବେଶୀ ଲୁଦୁ, ବେଶୀ ପାଚି ଯାଇଛେ, ତ ସେଥିର୍ ଲାଗି। ଆଉ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗୁଛେ, କମେଣ୍ଟ ମାଧ୍ୟମରେ ସିଓର ବତାବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ବହୁତ ମାତ୍ରାରେ କରବେ। ଆଉ ଆପଣମାନେ କେନ୍ତା ଅଛନ୍ ଯେ ବି ଆମକୁ କମେଣ୍ଟ କରବେ, ଆଉ ଖରାତି ବେଶୀ ବାହାରବେ ନାଇଁ। ଆଉ ଦେଖୁନ୍, ଆମର୍ ଇଟା ହେଇଗଲା। ଆଉ ଆମେ ଗ୍ରାଇଣ୍ଡିଙ୍ଗ ମେସିନ୍‌ରେ ଯେନ୍ତା କି ବାଉଲରେ ଆମେ ପକଉଛୁ ଇଟା। ହେଥି ଗିନା ଯେନ୍ ଅଛେ କାଞ୍ଚର ଗିନା, ହେଥି ଗିନେ ହେଇଥିଲା। ତାର୍ ପଛେ ମୁଇଁ ପକାଲି ଚିନି 2 ଚାମଚ, ବେଶୀ ଚିନି ବି ନାଇଁ ପକାବାର୍ କଥା। ମୁଇଁ ପାନି ଗିନେ ଦେଇଛେଁ ଏଥି, ଆଉ ବରଫ ବି ଖଣ୍ ଖଣ୍ କରିକିନା ଦେଇ ଦେଇଛେଁ। ଆଉ ଯାଉନ୍ ଗ୍ରାଇଣ୍ଡିଙ୍ଗ କର୍ମା। ଟିଙ୍ଗ ହେଇଯିବା ପିଇବାରଟା, ମତଲବ୍ ସର୍ଭ କରବାରଟା। ଦେଖୁନ୍, ବାପା, ମୁଇଁ, ବିଟୁର୍ ବାପା ତିନିଟା ଗ୍ଲାସ୍ ଆନିକି ରଖିଦେଲି ମୁଇଁ। ସେଥି ଆମ୍ ପହେଲା ଖଣେ ଖଣେ ପକେଇଦେଲି, ଯେନ୍ତାକି ଭଲ୍ ଦିଖ୍ବା ବୋଲି। ଆଉ ତାର୍ ଉପରେ ଆମେ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲା ମ୍ୟାଙ୍ଗୋ ଲସି, ସେଟାକେ ମୁଇଁ ତିନି ଗ୍ଲାସ୍‌ରେ ଯେନ୍ତା ହେବା ଭଲିଆ। ଏଟା ବେଶୀ ମୁଟା ହେଇଯାଇଥିଲା ସାୟଦ୍। ତାର୍ ପଛେ ମୁଇଁ ପାନି ଅଏନ୍ ଟିକେ ମିଶାଲି ପରେ ପାନିଆ ହେଲା, ତ ଗୁଟେ ଗ୍ଲାସ୍ ହେଇଥିଲା, ଆପଣମାନେ ଦେଖିପାରୁଥିବେ। ଆଉ ଫାଇନାଲି ହେଇଗଲା, ବାପାକେ ଦେମା ଯୋଉ ଆଉ ପଚରାମା କି କେନ୍ତା ହେଇଛି। କେନ୍ତା ଲାଗୁଛେ? କେନ୍ତା ଲାଗୁଛେ?